ଜୁହାର, ମୁଇଁ ମିଲି, ମୋର୍ ରୋଷେଇ ଘରକେ ଆପଣଙ୍କୁ ସ୍ୱାଗତ। ଆଜି ଆମେ ବାଇଗନ୍ ଭର୍ତ୍ତା ବନାମା, ସେଥିର୍ଲାଗି ଦୁଇଟା ବଡ଼ ବାଇଗନ୍ ନେଇଯାଇଛୁଁ, ଆମର୍ ସୁର୍ଷୋ ନେଇଯାଇଛୁଁ, ଧନିଆ ପତ୍ର ନେଇଯାଇଛୁଁ, ଏଇଟା ଆମର୍ କଞ୍ଚା ଲଙ୍କା ଦୁଇଟା, ରସୁଣ ଗୋଟେ ପାଞ୍ଚ ଛଅ କଲା, ଆଉ ଅଦା 1 ଇଞ୍ଚକେ ଛୋଟ ଛୋଟ କରି କାଟି ଦେଇଛୁଁ, ଆଉ ହଳଦୀ ଗୁଣ୍ଡ ନେଇଛୁଁ, ତେଲ୍ ନେଇଛୁଁ, ଲୁଣ ନେଇଛୁଁ, ଆମର୍ କିଚେନ୍ କିଙ୍ଗ ମସଲା ଗୁଣ୍ଡ ନେଇଛୁଁ, ଏଭରେଷ୍ଟ ଲଙ୍କା ଗୁଣ୍ଡ ନେଇଛୁଁ, ଟମାଟୋ ଏଇଟା ତିନିଟା କଟାଟା, ଆଉ ପିଆଜ ବି ଦୁଇଟା କଟାଟା ସାନ୍ ସାନ୍ କରି କାଟି ଦେଇଛୁଁ। ଏବେ ଆମେ କାଁ କର୍ମା କିନି, ବାଇଗନ୍କେ ପୁଡ଼ାବାର୍ ଲାଗି ବାଇଗନ୍ ଉପରେ ତେଲ୍ ଟିକେ ଦେଇଦେମା। ତେଲ୍ ଟିକେ ଦେଇଦେଲେ ବାଇଗନ୍ ବହୁତ ଜଲ୍ଦି ପୁଡ଼ସି ଆର୍ ବହୁତ ସଫ୍ଟ ହେଇଥିସି ଭିତରେ। ଭଲ୍ କରି ତେଲ୍ ଦେଇଦେମା। ତାପରେ କାଁ କର୍ମା କିନି, ଛୁରୀରେ ଟିକେ ମଝିରେ କାଟିଦେମା, ପୁରା ଭିତରେ ବି ଯେନ୍ତିକି ଭେଦି କରି ସିଝି ଯାଇଥିବା। ଯେନ୍ ମାନେ ବାଇଗନ୍କେ ବହୁତ ଭଲ୍ ପାଏସନ୍ ଖାଏବାର୍ ଲାଗି, ସେମାନେ ସିଓର ଗୁଟେ ଦିନ ଏନ୍ତି ବାଇଗନ୍ ଭର୍ତ୍ତା ବନାବେ ଆର୍ ଖାଏବେ। ବହୁତ ବଢ଼ିଆ ଲାଗ୍ସି ବାଇଗନ୍ ଭର୍ତ୍ତାର ଟେଷ୍ଟ। ଏବେ ଆମେ ବାଇଗନ୍କେ ପୁଡ଼େଇ ଦେମା। ଏବେ ଆମେ ବାଇଗନ୍କେ ପୁଡ଼େଇ ଦେମା। ଦେଖୁନ୍, ବାଇଗନ୍ ପୁଡ଼େଇ ଦେଇଛେଁ। ବାଇଗନ୍ ଟିକେ ଏବେ ଥଣ୍ଡା ହେଇଗଲା ପରେ ଆମେ ଇଟାର ଚୋପାକେ ଛଡ଼େଇ ଦେମା। ଏବେ ଆମେ ତାର ଚୋପାକେ ହିଟେଇ ଦେମା। ଦେଖୁନ୍, ମୁଇଁ ଚୋପା ହିଟେଇ ଦେଇଛେଁ। ଏବେ ଆମେ ମଝିରେ ଟିକେ ଦେଖିଦେମା, କାହିଁକିନା ବାଇଗନ୍ରେ କିଡ଼ା ଥିସି, ହେଥିର୍ଲାଗି ଭଲ୍ କରି ଆମେ ଦେଖିଦେମା ତାକେ। ଦେଖୁନ୍, ପୁରା ବଢ଼ିଆ କରି ଦେଖି ଦେଇଛେଁ, ବାଇଗନ୍ ପୁରା ବଢ଼ିଆ ଅଛେ, ଟୋଟାଲ୍ କିଡ଼ା ଫିଡ଼ା କିଛି ନାଇଁ ନ। ଏବେ ଆମେ ତାକେ ରାନ୍ଧମା। ଦେଖୁନ୍, ମୁଇଁ କଡ଼େଇ ଗରମ କରି ଦେଇଛେଁ। ଏବେ ଆମେ ତେଲ୍ ପକାମା। ତେଲ୍ ଗୋଟେ 3 ଚାମଚ ପକେଇ ଦେଇଛେଁ। ତେଲ୍ ଗରମ ହେଇଗଲାନ, ଏବେ ଆମେ ସୁର୍ଷୋ ପକେଇଦେମା। ତାପରେ ଆମେ ଏବେ କଟା କଞ୍ଚା ଲଙ୍କା, ରସୁଣ ଆଉ ଅଦାକେ ପକେଇଦେମା। ତାପରେ କଟା ପିଆଜ ପକେଇଦେମା। ଏଟା ଟିକେ ବ୍ରାଉନ୍ ହେବାର୍ ତକ୍ ଭାଜମା। ଦେଖୁନ୍, ଟିକେ ବ୍ରାଉନ୍ ହେଇ ଆସଲାନ। ତାପରେ ଏବେ ଆମେ ଟମାଟୋ ପକେଇଦେମା। ଏଟାକେ ଟିକେ ଆମେ ଭାଜିଦେମା, ଟିକେ ଟମାଟୋ ସିଝବାର୍ ତକ୍ ଟିକେ ଭାଜିଦେମା। ଏବେ ଆମେ ହଳଦୀ 1 ଚାମଚ ପକେଇଦେବା, ଏଭରେଷ୍ଟର ମସଲା ଗୁଣ୍ଡ 1 ଚାମଚ ପକେଇଦେବା, ଲଙ୍କା ଗୁଣ୍ଡ ଟିକେ ପକେଇବା। ଆମେ କଟା ଲଙ୍କା ଯେହେତୁ ପକେଇଛୁଁ, ଯେ ଯେନ୍ତି ରାଗ୍ ତଥାପି ଖାଏସନ୍ ପକାବେ। ମୁଇଁ ହେଥିର୍ଲାଗି 1 ଚାମଚ ପକେଇଛେଁ ଲଙ୍କା ଗୁଣ୍ଡ। ତାପରେ ଆମେ ଲୁଣ ପକେଇଦେମା, ସ୍ୱାଦ ଅନୁସାରେ ଲୁଣ ପକେଇବା। ଟିକେ ନ ପାଣି ପକେଇବା ଆମେ। ତାପରେ ଆମେ ଯେନ୍ ବାଇଗନ୍ ନେଇଛୁଁ, ସେ ବାଇଗନ୍କେ ଏବେ ପକେଇଦେମା। ଟିକେ ଆମେ ଭଲସେ ଏନ୍ତି ଏନ୍ତି କରି ଦବେଇ ଦେଲେ ବାଇଗଣଟା ମିଶିଯିବା ଏ ମସଲା ସାଙ୍ଗରେ। ବାଇଗଣ ଯେହେତୁ ପୁଡ଼ା ହେଇଛେ, ସିଝି ଯାଇଛେ, ହେଲେ ବହୁତ ଜଲ୍ଦି ରେଡ଼ି ହେଇଯାଏସି। ଦେଖୁନ୍, ବାଇଗଣ ଭର୍ତ୍ତା ରେଡ଼ି ହେଇଗଲା। ଏବେ ଆମେ ଧନିଆ ପତ୍ର ଟିକେ ଖାଲି ପକେଇଦେମା।